3 ଦିନ ଇନେ ପ୍ରୋଗ୍ରାମ କଲୁ, ଲାଗଲା କେନ୍ତା ମଜା। ଇନେ ଆମେ ଟ୍ରେନିଂ ସାରି କରି ହୋଟେଲ ଦେଇ ଖାଉଥିଲୁ କେତେ ଭଜା। ରେ କେନ୍ ଖାଉଥିଲା ଭେଜ ତ କେ ଖାଉଥିଲା ନନ ଭେଜ। ଇନକେ ଆସି ଆମେ ବୁଝି ଶୋଉଥିଲୁ, ନାଇଁ ନ ଇନ ସେଜ। କମ୍ପାନୀକେ କାମ କରି ଆସିଛୁ, କର୍ମା ମ୍ୟାନେଜମେଣ୍ଟ। କମ୍ପାନୀକେ କାମ କରି ଆସିଅଛୁ, କର୍ମା ମ୍ୟାନେଜମେଣ୍ଟ। ଇନେ ଚଲି ବୁଲି କରି ରହେମା, ଇନେ ଚଲି ବୁଲି କରି ରହେମା, କାଏଁ ଯେ ଆମେ ଡରମା? ଇ କ୍ଷେତ୍ରକେ ଯୁଦ୍ଧ ଲଢ଼ି ଆଇଛୁ, ପଛକେ କାଏଁ ଯେ ହେମା? 3 ଦିନ ଥି ଯାହା ଶିଖିଲୁ ସବୁ ଲାଗଲା ଭଲ୍। ଇଟା ଯଦି ଆମେ ନାଇଁ କର୍ମା ବୋଇଲେ ପଛେ ହେବା କବଲ୍। ସାର୍ ଆମକୁ ଯାହା ପଢ଼ାଲେ କହେଲେ ସବୁ ଆମର ଜ୍ଞାନ। ଇ ଜ୍ଞାନକେ ଯଦି ଭବିଷ୍ୟତେ କଲେ ହେମା ଦିନେ ଆମେ ସିଆନ। ଦାଦା ଯେନ୍ତା କହୁଥିଲେ ସେମାନେ ବଦଲେଇ ଦେଲେ ତାକର୍ ଲାଇଫ। ଆମେ ବି ହେନ୍ତା କଲେ ଆନମା ଗୁଟେ ସୁନ୍ଦରୀ ୱାଇଫ। ଚାକିରି ଲୋକ କରବେ ଆମକେ ଭଲ୍। ଆର୍ ଆମର୍ କଥାକେ ଲୋକ ପକାବେ, ଦେଖ ପିଲା ଦିଶୁଛେ ଜଲ୍ ଜଲ୍। ସବୁ କଥାକେ ସୋର୍ କଲେ ମତେ ଲାଗୁଛେ ବେଶୀ ଖୁସି। ମୁଇଁ ଭାବୁଛେଁ ମୋର୍ ଉପରେ କିହେ ନାଇଁ ନ ବି ରୁଷି। ସବୁଥି ଗୁଟେ ପାସେ ଟ୍ରେନିଂ କଲୁ, ଇଆଡ଼େ ସିଆଡ଼େ ହେଲୁ। ଗୁଟେ ପାସେ ଆମେ ଟ୍ରେନିଂ କଲୁ, ଇଆଡ଼େ ସିଆଡ଼େ ହେଲୁ। ତାର୍ ମାନେ ଇଟା ନାଇଁ ସେ ଯେ ଆମେ ସାର୍ ମାନକୁ ଭୁଲି ଗଲୁ। ଯେନ୍ ସେଣ୍ଟର ଥି କାମ କଲେ ବି ସାର୍ ମାନକେ ସୋର୍ କରମୁ। ଯେନ୍ ସେଣ୍ଟର ଥି କାମ କଲେ ବି ସାର୍ ମାନକୁ ସୋର୍ କରମୁ। ଆର୍ ମୋବାଇଲ ଥି ଚାର୍ଜ ନାଇଁ ଥିଲେ ବି ଚାର୍ଜ ଥି ଆମେ ଭରମୁ ବୋଲେ ଚାର୍ଜ ଭରିକେ କଲ୍ କରମା। ହଁ। ଦୁଃଖ ସୁଖ ଆମେ ହେଉଥିମା କଥା, ଇଟା ଆମର୍ ପରେ ଘର। ଦୁଃଖ ସୁଖ ଆମେ ହେଉଥିମା ଆମେ, ଇଟା ପରେ ଆମର୍ ଘର। ଘର ଭିତରେ ସବେ ଦାଦା ଭାଇ ହେଇ କରି ଆମେ ଇନ ଥିମା। ଯେନ୍କେ ପଠାଲେ ଯାହାର ସାଙ୍ଗେ ହଉ, ଯେନ୍କେ ବି ଆମେ ଯିମା। ଯେନ୍ତା କି ସାର୍ କହୁଥିଲେ ଯେ ଆମେ କାହାର ସାଙ୍ଗେ ଗ୍ରୁପ ମ୍ୟାନେଜମେଣ୍ଟ କରବାଟା, ଅଲଗା ସାର୍ ମାନଙ୍କୁ ହେଲ୍ପ କରବାଟା, ତାର ସାଙ୍ଗେ ଯିମା ତମେ। 3 ଦିନେ ଯେତେ ଜ୍ଞାନ ଶିଖିଲୁ ଆମେ, 30 ବରଷ ଥି ନାଇଁ ଶିଖିଥାଇ, 30 ବର୍ଷ ତ ନି ହେବାର୍ ତାର୍। 3 ଦିନେ ଯେନ୍ ଜ୍ଞାନ ଶିଖିଲୁ ଆମେ, 3 ବର୍ଷ ଥି ନାଇଁ ଶିଖିଥାଇ। ଇକେ ଆସି ବେଶୀ ଜ୍ଞାନ ଶିଖିଲୁ ଭାଇ, ଇକେ ଆସି ବେଶୀ ଜ୍ଞାନ ଶିଖିଲୁ ଭାଇ, ଆର୍ କେନେ ନାଇଁ ପାଇଥାଇ। ଯେତେ ଅଛନ୍ ଇନେ ସାର୍ ମାନେ ଆମକୁ ଭଲ୍ କରି ସମ୍ମାନ ଦେଲେ, ଖାବାର୍ ଲାଗି ଟୁକୁନ୍, ଶୁଇବାର୍ ଲାଗି ପଟି ଦେଲେ। ରାତି ଯାଉଥିଲା ଆମକୁ ମଶା ଯେ ଫୁଲି ଯାଉଥିଲା ଗୋଡ଼, ସେଥିର୍ ଲାଗି ବୋଲି ଦେଇଥିଲୁ ଆମେ ହେବା ବାଲ ଗୋଳ ମୋଳ। କାଲି ରାତି ମୁଇଁ ଶୁଇଥିଲି, ମୁଇଁ ନାଇଁ ପିନ୍ଧିଥାଇ କିଛି। କାଲି ରାତି ମୁଇଁ ଶୁଏ କିଛି ବୋଲେ ପେଣ୍ଟ ନାଇଁ ପିନ୍ଧି, ଟଲ୍ ପିନ୍ଧି, ନାଇଁ ପିନ୍ଧିଥାଇ କିଛି। ଗୁଟେ ବି ମୋକେ ମା କସମ ନାଇଁ ଚାବି ହୋ ଆଜ୍ଞା ମୁଛି। ବୋଲେ ମୁଛି ତାହେଲେ ଗୁଟେ ନାଇଁ ଚାବି। ଇଟା ମଶା ତ ଚାବୁଥିଲି, ମୁଁ ଘରେ ଶୁଇଥିଲା ଦିନ। ମୁଇଁ ଯାଇଥିଲି ଘରେ ଶୁଇବାର୍ ଲାଗି, କହେଲେ ଚାବୁଛେ ମଶା। ମୁଇଁ ଯାଇଥିଲି ଘରେ ଶୁଇବାର୍ ଲାଗି, କହେଲେ ଚାବୁଛେ ମଶା। ଇକେ ଆଇଲାକେ ମୁଇଁ ଶୁଇଲି ଆଜ୍ଞା ପିନ୍ଧି କରି ଗୋଟେ ଗଛା। ଟଲ୍ ପିନ୍ଧି ଶୁଇତା। ମୋର୍ କଥା ତ କହଲେ ନାଇଁ ସରେ, ମୁଇଁ ଗୁଟେ କବି, ଅଲଗା ଲୋକର୍ ଭଲା ଏନ୍ତା କରି ମୁଇଁ ନାଇଁ କହେ ଭାବି ଭାବି। ତ ହେଥିର୍ ଲାଗି ବୋଲି ମୋର୍ କଥାକେ ମୁଇଁ ରଖୁଛେଁ ଇ ପାସେ, ହେଥିର୍ ଲାଗି ବୋଲି ମୋର୍ କଥାକେ ମୁଇଁ ରଖିଛେଁ ଇ ପାସେ। ଯେନ୍ ଆଜ୍ଞା ମାନକୁ ଶୁନବାର୍ ଲାଗି ଲାଗବା ଇଚ୍ଛା, ନାଇଁ କରବ ମତେ ପିଛା। ମତେ ଖାଲି ତୁମେ କରିଦେବ ଗୁଟେ କଲ୍, ଯେନ୍ ପ୍ରକାରେ ମୁଇଁ କବିତା କହେମି, ସାଙ୍ଗେ ଲାଗବା ଆଜ୍ଞା ଭଲ୍।